ଏକ୍ଲା ଏକ୍ଲା ବନେଇକି ଖେଇ ଦଉଛେ ଭାବୁଛ ମାନେ, ଟିକେ ୱେଟ୍ କର, ବତଉଛେ ମୁଇଁ ଆପଣମାନଙ୍କୁ କେନ୍ତା ବନାଲି ଯେ ଇଟା। अरे बेटे, तुझे थकान नहीं लग रही क्या? बात तो सही है। ଘରେ ଯେଁ ଯେଁ ସବଜି ଥିବା ସବୁକେ କାଟି ପକାମା ଏନ୍ତା। ଦେଖ, ମୁଇଁ ବି ଆମର୍ ଘରେ ଯେଁ ଯେଣା ଥିଲା ଇଟା ସବୁ କାଟି କୁଟା କରି ରେଡି କରି ନେଇଛେଁ। क्या बात है सर, क्या बात है सर, क्या बात, ये बात है। अरे सर, क्या बात है। ସିମିକେ ଇଟା ଫାର୍ଷ୍ଟ ଭାଜି ନେମା ତେଲ୍ ଟିକେ ଦେଇକରି, ଆଉ କେନ୍ତା ଭାଜ୍ମା ଯେ ଦେଖ, ଏନ୍ତା ଟିକେ ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍। ତାପରେ ପଞ୍ଚଫୁଟେନ୍ ଦେଇନେମା, ତାପରେ ଦେଖ ଯାଁ ଯାଣା କାଟିଦେମା ସବୁ ତୁନ୍ ଶାଗ୍କେ ଦେଇନେମା, ଆଉ ଇଟା ସିଝାବାର୍ ଲାଗି ଟିକେ ଛାଡ଼ିନେମା। ଆଉ ଇଟା ଯେତେବେଲେ ସିଝି ସୁଝା ଯିବା, ଏଥିରେ ସବୁ ମସଲା ଦେଇନେମା, ଆଉ ଏଥିରେ ମ୍ୟାଗି ମସଲା ଦେଲେ କିନି ଆଉ ବଢ଼ିଆ ଲାଗ୍ସି, ଟେଷ୍ଟି ଲାଗ୍ସି। ତ ଇଟାକେ ଘାଣ୍ଟି ଘୁଣ୍ଟା ନେମା, ଟମାଟର୍ ବି ଦେଇନେମା, ଆଉ ଟେଷ୍ଟ ଅନୁସାରେ ନୁନ୍ ବି ଦେଇନେମା। अच्छा, हमको सिखा रिया? ଯେତେବେଲେ ସବୁ ସିଝି ଯିବା, ସେଥିରେ ପାନି ଦେଇନେମା, ଆଉ ପାନି ଯେତେବେଲେ ଏନ୍ତା ଫୁଟି ଯିବା କିନି, ଭାଜଲା ସିମିକେ ସେଥିରେ ପକେଇନେମା ଆଉ ସିଝେଇ ନେମା। ଯେତେବେଲେ ସିଝି ଯିବା, ତାପରେ ରେଡି ହେଇଗଲା ଆମର୍ ଗରମା ଗରମ ସିମେଇ ଉପମା।